ନାଇଁ, ବେଲେ ଆଦେ ରିସେଣ୍ଟଲି ଭିଡିଓ ଛଡ଼ା ହେଇଥିଲା, ଏନୁ ମେସେଜ କରିଥିଲେ କି ଇଟା ଫ୍ରଡ ନାଇଁ ତ କି ଫେକ୍ ନାଇଁ ତ ବୋଲି। ଆଚ୍ଛା। ଇଟା ଆମେ କନଫର୍ମ ଗ୍ୟାରେଣ୍ଟି ଦେଇ ଦଉଛୁଁ। ହଁ। ଆମର ନିକେ ଯଦି ପେମେଣ୍ଟ ଆସି ଯାଇଛେ, ଆମେ ଆପଣଙ୍କର ନିକେ ଜଲଦି ନୁ ଜଲଦି ପାର୍ସଲ କେ ପଠାବାର ଟ୍ରାଏ କରମୁ। ପାର୍ସଲ ପୋଷ୍ଟ ନୁ ଯିବା, ନାଇଁଲେ ବସ୍ ନୁ ଆମେ ପଠେଇଦେମୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଯାହାକୁ ଯେନ୍ତା ସୁବିଧା, ହଁ, ହେନ୍ତା। ଯାହାକୁ ଯେନ୍ତା ସୁବିଧା, ହେନ୍ତା ପୁରା ପଠା ହେବା। ମାନେ ସର୍ଭିସ ଦେବେ, ନି କେଁ? ହଁ। ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ। ଆଶା କରୁଛେ ଆପଣମାନେ ସମସ୍ତେ ବହୁତ ବହୁତ ଭଲେ ଥିବେ। ଇହାଦେ ତ ସମ୍ବଲପୁରୀ ଦିନ ପୁରାପୁରି ପାଖକେ ପହଞ୍ଚି ଯାଇଛେ। ଆଉ କାଁ ବୋଲସନ୍ ଯେ ରାଖୀ ପୁନି ଆସୁଛେ। ତ ଆଜି ଦିଲେଶ୍ୱର ଭାଇଙ୍କର ଡକରା ପଡ଼ିଛେ, ତାଙ୍କର ଘରକେ ଆସିକିରି ମୁଇଁ ଇଟା ବସିଛେ। ହେଲେ ଆଜି ଦିଲେଶ୍ୱର ଭାଇ ଘରେ ନାଇନ, କିଛି କାମ ଲାଗି ବାହାରେ ରହିଯାଇଛନ୍। ଆଜି ତାଙ୍କର ସାନ ଭାଇ ଭିଡିଓରେ ରହିବେ। ଚାଲୁନ୍, ମୁଇଁ ଆପଣଙ୍କ ସହିତ ପରିଚୟ କରୁଛେ ଆଉ କଲେକ୍ସନ ଦେଖମା। ସବୁଠାନୁ ପହେଲା ତ ଭାଇକୁ ଜୁହାର। ନମସ୍କାର। ଭଲ ଅଛ? Welcome to Shri Shyam Baba Handloom. ଆରେ। ମୋର୍ ନାଁ ଗୌତମ ମେହେର। ଆଚ୍ଛା, ଆଚ୍ଛା, ଆଚ୍ଛା। ଆ ଦିଲେଶ୍ୱର ଭାଇର ସାନ ଭାଇ, ନାଇଁ କେଁ? ହଁ, ଛୋଟ। ଆଚ୍ଛା, ଆଚ୍ଛା, ଆଚ୍ଛା। ତ କାଣା ଆଜି କଲେକ୍ସନ କାଣା ରଖିଛନ୍ ଆଜି? ଆଜିକା ସମ୍ବଲପୁରୀ ଦିନ ଆଉଛେ। ଆଜ୍ଞା। ଆଉ ରାଖୀ ପୁନି ବି ଆଉଛେ। ହଁ। ତାହେଲେ ନାନୀ ମାନଙ୍କର ଲାଗି ସ୍ପେଶାଲି କୁର୍ତ୍ତି ମାନେ ଦେଖା ହେବା। ଆଉ ଆଚ୍ଛା। ଯେନ୍ଟା ନୂଆ ଶାଢ଼ୀ ମାନେ ଆଇଛେ, ହେଇଟା ଦେଖା ହେବା। ଆଚ୍ଛା, ଆଚ୍ଛା। ତ ନାନୀ ବହେନ ଲାଗି ରେଟ୍ ଫେଟ୍ କାଣା ରଖିଛନ୍ କୁର୍ତ୍ତି ଉପରେ? କୁର୍ତ୍ତି ଉପରେ 900 ନୁ 1500 ଭିତରେ ମସ୍ତ ମସ୍ତ ଆସିଯିବା। ଆଚ୍ଛା, ଆଚ୍ଛା। ଆଉ ଶାଢ଼ୀ? ଆଉ ଶାଢ଼ୀଟା ଆସିଯିବା 2200 ନୁ ନେଇକିନା 8500 ତକ୍ ଆରାମ ସେ ଆସିଯିବା। ଚଲୋ ଫିର୍ ଠିକ୍ ହେ। ଦେଖୁନ୍। ଏଟା ପହଲା କୁର୍ତ୍ତି ନୁ ଷ୍ଟାର୍ଟ କରମା। ଆଚ୍ଛା, ଆଚ୍ଛା। ସାଇଜ୍ କାଣା କାଣା ସବୁ ରହୁଛେ? ଆମର ନୁ 40 ନୁ ନେଇକିନା 50 ସାଇଜ୍ ତକ୍ ଅଛେ। 40 ନୁ 50? ସବୁଟା ଆଭେଲେବଲ୍ ଅଛେ ଆଜ୍ଞା। ଆଭେଲେବଲ୍ ଅଛେ। ଆଚ୍ଛା। ତ ଫାର୍ଷ୍ଟ କଲେକ୍ସନ ରେଟ୍ କେତେ ରହବା? ଏଟା 700 ଟଙ୍କା। ମାତ୍ର? ମାତ୍ର 700। ଦେଖୁନ୍। ପଛଆଡ଼େ ଏନ୍ତା ଲାଇନ୍ ଲାଇନ୍ ଡିଜାଇନ୍। ଲାଇନିଂ କାମ ରହେବା ନି କେଁ? ହଁ। ଅସ୍ତର ଫସ୍ତର ମିଲବା ତ? ହଁ, ହଁ, ଆରାମ ସେ ମିଲିଯିବା। ମିଲିଯିବା ତ? ଦେଖି ନେମା ଅଛେ କି ନି। ଆରେ ବା, ଦେଖୁନ୍, ପୁରା ତଲ୍ ତକ୍ ଅଛେ ଅସ୍ତର କପଡ଼ା। 700 ବଏଲେ ନି? 700। ଠିକ୍। ତ ଇ ସବୁ ସିଙ୍ଗଲ ହିସାବେ ମିଲବା କି ବଲ୍କରେ ନେବାକେ ପଡ଼ବା? କାଣା? ମାନେ ସିଙ୍ଗଲ ଘିନଲେ ମିଲବା କି ବଲ୍କରେ ଘିନଲେ ପଡ଼ବା? ସିଙ୍ଗଲ ନେଲେ ବି ଚଲବା, ବଲ୍କ ନେଲେ ବି ଉଠାଲେ ବି ହେବା। ହେବା? ହଁ। ଠିକ୍। ନେକ୍ସଟ କଲେକ୍ସନ ଆମେ ଫଟାଫଟ କଭର କର୍ମା। ଏଟା ବି ଅଛେ ହେଇ ରେଟ୍ ର। ଦେଖୁନ୍, 700 ଟଙ୍କିଆ କଲେକ୍ସନ ମାନେ ସବୁ ଦେଖୁନ୍, ଇ ସବୁ ରହୁଛେ ନି କେଁ? ଠିକ୍। ଆଉ ହେତାନୁ ଟିକେ ଉଁଚା ଦାମରେ ଖୁଜିଲେ? ଏନ୍ତେ ଏଇଟା ଆସବା। ଏନ୍ତେ ଆସବା ନି କେଁ? ଦୁଇ ଆଡ଼େ ପ୍ରିଣ୍ଟ ଥିବା। ଦୁଇ ଆଡ଼େ କାମ ରହେବା। ଆଚ୍ଛା, ଦେଖୁନ୍। ଇଟା କେତେ କହିଲେ କି? ଏଇଟା 900 ଟଙ୍କା। 900 ଟଙ୍କା। ଖାଲି 900 ଟଙ୍କା ମିଳିବ। ଏ ଦେଖୁନ୍, ଖାଲି 900 ଟଙ୍କାରେ ବୋଥ୍ ସାଇଡ୍ କୁର୍ତ୍ତି ମାନେ। ଏଟା ରିମାଣ୍ଡ ଆସିଯିବା। ଏ ଦେଖୁନ୍, ଆରେ ଦେଖୁନ୍, ଆର୍ ଗୁଟେ, ନାଇଁ କେଁ? 900। 900। ଏ ଦେଖୁନ୍, ମସ୍ତ ଲାଗୁଛେ। ଟିକେ ଉଁଚା ପଡ଼ବା। ଘେର ବାଲା, ନାଇଁ କେଁ? ହଁ। ଆଚ୍ଛା, ଘେର ବାଲା। କେତେ ତକ୍ ରେଟ୍ ରଖିଛନ୍? ଏଟା 1300 ଟଙ୍କା। 1300, ଆଚ୍ଛା। ଦୁଇ ଆଡ଼େ ଆସିଯିବା ପ୍ରିଣ୍ଟ। ଆଚ୍ଛା, ବୋଥ୍ ସାଇଡ୍ ରହେବା? ହଁ, ବୋଥ୍ ସାଇଡ୍ ରହେବା। ଆଚ୍ଛା, 1300 ଟଙ୍କାରେ ବୋଥ୍ ସାଇଡ୍ ଘେର କଲେକ୍ସନ। ଠିକ୍। ଏଇଟା ବି ଆସିଯିବା। ଏ ଦେଖୁନ୍, ହେଇ ସେମ୍ ରେଞ୍ଜ ରହେବା ନା? Same range, same range. ଠିକ୍। ଏଇଟା ଆସିଯିବା। ଏ ଦେଖୁନ୍, ବଢ଼ିଆ ବଢ଼ିଆ ପ୍ୟାଟର୍ନ ଉପରେ ରଖିଛନ୍ ଭାଇ ଘରେ। ଶାଢ଼ୀ ନୁ ଷ୍ଟାର୍ଟ କର୍ମା। ହଁ, ଦେଖୁନ୍, ଇ କଲେକ୍ସନ ଆପଣମାନେ ପ୍ରାୟ ଜାଗାରେ ଦେଖୁଥିବେ, ଜାନୁଥିବେ, ଇ ପ୍ୟାଟର୍ନ କି ଆପଣମାନେ ପୁରା ଭଲ୍ ଭାବେ ସୋର୍ ରଖିଥିବେ। ଆଞ୍ଚଲଟା ଦେଖିନେଲେ, ବଡି ସାଇଡଟା ଦେଖୁନ୍। ସାଇଡଟା ତାର। ଆଚ୍ଛା, ବେଲେ ଭାଇ ଗୁଟେ ଖାସ୍ ରେଟ୍ ଲଗ। ଏଇଟା ବେଶୀ ନାଇଁ, ଖାଲି 2300। ୱାଓ, 2300? 2300। ବାପ ରେ ବାପ, 2700, 2800 ସବୁଠାନେ କହୁଛନ୍, 2300 ଟଙ୍କା ରହୁଛେ ଇନେ। ଦେଖଲେ? ହଁ। ଏଇଟା ବି ଗୁଟେ ଅଛେ, ଦେଖ। ଦେଖମା, ଦେଖମା, ଶାଢ଼ୀ ପ୍ରାଇସ୍ ମାନେ ବହୁତ ଜବରଦସ୍ତ ରହୁଛେ। ଦେଖୁନ୍ ଆଞ୍ଚଲ, ଦେଖଲେ, ଇ ଶାଢ଼ୀ ବି ଆପଣମାନେ ପ୍ରାୟ ଠାନେ ଦେଖିଥିବେ। ଦେଖୁନ୍ ବଡି ପୁରା ଭଲ୍ ଭାବେ। ତ ରେଟ୍ କେତେ କାଣା ଲାଗବା? ଏଇଟା 2700 ଖାଲି। ୱାଓ, ଜବରଦସ୍ତ। ମାନେ 3000 ଟଙ୍କାର ଶାଢ଼ୀ 2700। ଦେଖମା, ଆଉ ଗୁଟେ କଲେକ୍ସନ। ଦେଖୁନ୍ ଇ ଶାଢ଼ୀ। Half half design. Half half design. ଟିକେ ଦେଖିଛେ ମୁଇଁ ପ୍ରାୟ ଭିଡିଓରେ, ବାକି ମୁଇଁ ପାସରି ନେଇଛେ ଇ ଶାଢ଼ୀର ଦାମ। ବାକି ଦେଖବାକେ ବହୁତ ସୁନ୍ଦର ହେଇଛେ। ଆରେ ଦେଖୁନ୍। ଏଟା ବଡିଟା। ଏଟା 2500 ଟଙ୍କା। ଦେଖୁନ୍, କଲେକ୍ସନ ଦେଖୁନ୍, ଆଉ ଦାମ ଦେଖୁନ୍, 2500 ଟଙ୍କା। ଦେଖମା, ତାର୍ ପରେ ଆଉ କାଣା ବାହାରି ଯିବା। ତ ଆପଣମାନେ ଯଦି ଏବ୍ ତକ୍ ଭିଡିଓକେ ଲାଇକ୍ ନାଇଁ କରି, କରିନଉନ୍, ଆଉ ସେୟାର ନାଇଁ କରି ବି ତ କରିନଉନ୍, ଆଉ ଚ୍ୟାନେଲ୍ ଯଦି ନୂଆ ଅଛନ୍ ତ ସବସ୍କ୍ରାଇବ୍ ବି କରିନଉନ୍। ଏଇଟା ଆଞ୍ଚଲଟା। ଏ ଦେଖୁନ୍ ବଡି। ଏଟା ଫୁଲ୍ ବଡି। ଫୁଲ୍ ବଡି ନି କି? ଏନ୍ତା ପୁରା କାମ ରହେବା। ପୁରା ଏନ୍ତା କାମ ରହେବା। ଠିକ୍। ଏଟା 2500, ବେଶୀ ନାଇଁ। ଏ ଦେଖୁନ୍, କଲେକ୍ସନ ଦେଖୁନ୍, 2500 ଟଙ୍କା। ଦେଖଲେ କମ୍ କମ୍ ଦାମରେ କେତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଆସୁଛେ। ଆର୍ ଇ ଶାଢ଼ୀ ଦେଖୁନ୍, ମୁଇଁ ଆଉ ନାଇଁ କହେଁ ଇ ଶାଢ଼ୀ ବାବଦରେ, ଆପଣମାନେ ପୁରା ଜାନିଛନ୍ ଇ ଶାଢ଼ୀର ପ୍ରାଇସ୍ କାଣା ରହୁଛେ। ଆଞ୍ଚଲଟା ଆପଣମାନେ ଦେଖଲେ, ବଡି ସାଇଡଟା ଦେଖୁନ୍, ଭାଇ ଘରେ ଆପଣମାନଙ୍କୁ ପୁରା ସ୍ପଷ୍ଟ ଭାବେ ଜଣାବେ। ଏଟା 2100 ଟଙ୍କା। ଆରେ ବାହ, ଆରେ ବାହ, ଦେଖୁନ୍, 2100 ଟଙ୍କା ବତେଇଛନ୍। ବହୁତ ଜବରଦସ୍ତ କମାଲ ଧମାଲ ଭବାଲ ଭିଡିଓ ହେବା, ଆପଣମାନେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖୁନ୍। ଆର୍ ଇ ଶାଢ଼ୀ ଦେଖବାକେ କେତନି କେତେ ସୁନ୍ଦର ହେଇଛେ, ଦେଖୁନ୍। ଆଞ୍ଚଲଟା। ପୁରା ସପ୍ଟାରେ ଶାଢ଼ୀ, ଦେଖୁନ୍, ପୁରା ସପ୍ଟାରେ ଶାଢ଼ୀ। ଏଟା ବେଶୀ ନାଇଁ, 2300 ଟଙ୍କା ଏଟା। 2300? 2300। ଫାଇନାଲ? ଫାଇନାଲ 2300। 2300 ଟଙ୍କା। ଦେଖଲେ, ଆଉ ଦେଖୁନ୍, ଆଉ ଗୁଟେ କଲେକ୍ସନ, ଇ ଶାଢ଼ୀଟା ଦେଖୁନ୍, ଅରେଞ୍ଜ ଆଉ କାଣା? ଅରେଞ୍ଜ ଆଉ ବ୍ଲାକ୍ ନୁ ଅଛେ। ବ୍ଲାକ୍ କମ୍ବିନେସନ ଅଛେ ନି? କଫି ଟାଇପର। କଫି ଟାଇପର ଏ। ଚକ୍ର ମାନେ ବି ଅଛେ ଏଟା। ଆଚ୍ଛା, ଚକ୍ର ମାନେ ପଡ଼ିଛି। ଏ ଦେଖୁନ୍ ଆଞ୍ଚଲ। ଏଟା ଆଞ୍ଚଲଟା। ଠିକ୍, ଠିକ୍। ବହୁତ ସୁନ୍ଦର ଭାବେ ପ୍ରସ୍ତୁତ କରୁଛନ୍ ଭାଇ ଘରେ। ଦେଖୁନ୍। ଏଟା ବଡିଟା। ଏଟା ବି 2300 ଟଙ୍କା। 2300। ଅନବିଲିଭେବଲ ପ୍ରାଇସ୍ ଆଉ କଲେକ୍ସନ, ବିଶ୍ୱାସ ନାଇଁ ହେବାର ଏନ୍ତା ରେଟ୍ ମାନେ ବତଉଛନ୍। ଦେଖୁନ୍ ଇ ଶାଢ଼ୀ ଭଲ୍ ଭାବେ, ପୁରା ଫ୍ରେଶ କଲେକ୍ସନ। ଏଟା ଦେଖ, ବକ୍ସ ବି ପ୍ୟାଟର୍ନ ଟାଇପ ନୁ ବି ଅଛେ, ଏଟା ଦିଲ ବି ବନିଛେ। ମସ୍ତ ମସ୍ତ ଡିଜାଇନ ପଡ଼ିଛେ, ଦେଖୁନ୍, ବହୁତ ଖାସ୍ ଲାଗୁଛେ। ଆରେ ବାହ, ଆଞ୍ଚଲ ଦେଖୁନ୍, ମସ୍ତ ଲାଗଲା ଆଞ୍ଚଲ। ଏ ଦେଖୁନ୍ ବଡି। ଏଟା ବଡିଟା। ବଢିଆ, ମସ୍ତ ଲାଗଲା ଇ କଲେକ୍ସନଟା। ଏଟା ଆସିଯିବା 4000 ନୁ ବ୍ଲାଉଜ ପିସ୍ ସାଙ୍ଗେ। ଆଚ୍ଛା, ଆଚ୍ଛା। ଇଥି ବ୍ଲାଉଜ ପିସ୍ ନାଇଁ ନ? ବାକି 4000 ଇତାର ଦାମ ଅଛେ। ହଁ। ଠିକ୍। ଆର୍ ଦେଖୁନ୍ ଇ ଶାଢ଼ୀ। ଏଟା ଗୁଟେ ଅଛେ ଦେଖ। ହଁ। ଏଟା ଆଞ୍ଚଲଟା। ଆଚ୍ଛା। ଇଥି ବ୍ଲାଉଜ ପିସ୍ ବୋଧେ ନାଇଁ ଆସେ ବୋଧେ ଇଥି? ନାଇଁ, ନାଇଁ, ନା ଆସେ। ଇଥି ନାଇଁ ଆସେ ନା? ନା। ହଁ। ଏଟା ବଡିଟା। ଏଟା ବେଶୀ ନାଇଁ, 2300 ଟଙ୍କା। 2300 ଟଙ୍କା। ଦେଖି ପାରୁଛନ୍, ବଡ଼ ବଜାର କୁଷ୍ଟାପଡ଼ା ଭିତରେ ଏତ୍କିରି କମ୍ ଦାମରେ ଶାଢ଼ୀ ମାନେ ରହୁଛେ। ଏଇଟା ବି ଗୁଟେ ଅଛେ। ଏ ଦେଖୁନ୍, କଲର ଅପସନ ନାଇଁ କେଁ? ଅପସନ, ହଁ। ଠିକ୍। ଦେଖଲେ? ଏଇଟା ଇତାର କଲର ଅପସନ ଏଇଟା। ଆରାମ ସେ ଆପଣମାନେ ଆସୁନ୍। ଇ ଘର ବାଟ ମୁହେଁ ହ୍ୟାଣ୍ଡଲୁମ୍ ନା କାଣା ଦେଇଛନ୍ କି? ଆମରଟା ଶ୍ରୀ ଶ୍ୟାମ ବାବା ହ୍ୟାଣ୍ଡଲୁମ୍ ହେ। ପୁରା ବାଟେ ବାଟେ ବ୍ୟାନର ଥୁଆ ହେଇଛେ। ହଁ, ପୁରା ବାଟେ ବାଟେ। କେନ୍ତି କିରି ଆସବାର ଅଛେ ଇନକେ? ଆଉ ସମଲେଇ ମନ୍ଦିର କେ ଯଦି ଆସିଯିବେ ବେଲେ, ହେନୁ ସେ 50 ମିଟର ଦୂର ଥିବା ଆମର ବଡ଼ ବଜାର ଛକ ଦୁର୍ଗା ମନ୍ଦିର। ହଁ। ଆଉ ଯଦି ନା ବି ଆସି ପାରଲେ ଆମକେ କଲ୍ କରିଦେବେ, ଆମେ ଯାଇକିନା ରିସିଭ କରିନେମୁ। क्या बात है, ବହୁତ ବଢ଼ିଆ। ଏନକେ ଆସିକରି ଏନୁ କାହାକେ ପଚରେଇ ବି ଦେବେ, ଦିଲେଶ୍ୱର ମେହେର ନାହେଲେ ଗୌତମ ମେହେର ଘର କେନ୍ଟା ବୋଲି ବେଲେ, ସେମାନେ ବତେଇ ବି ବତେଇ ଦେବେ, ନାଇଁ କି? ହଁ। ବାକି ଅନଲାଇନ ଥି ଯୁଗଉଛ ତ? ହଁ, ଅନଲାଇନ ନୁ ପଠା ହଉଛି। ଆଉ ଶିପିଂ ଚାର୍ଜେସ କେନ୍ତା କାଣା ଲାଗୁଛି? ଶିପିଂ ଚାର୍ଜ ଓଡ଼ିଶା ଭିତରେ ଥିବା ବେଲେ 50 ଟଙ୍କା। ଆଜ୍ଞା। ଆଉ ଯଦି ଓଡ଼ିଶା ବାହାରକେ ହେବା, ହଁ, 100 ଟଙ୍କା ଲାଗବା। ଆଚ୍ଛା, ଠିକ୍। ବହୁତ ସୁନ୍ଦର ଭାବେ ମାନେ ଆମକୁ ଦର୍ଶେଇଛନ୍ ସବୁ ସୁବିଧା ବାବଦରେ। ଏ ଦେଖୁନ୍। ଆଞ୍ଚଲଟା କଫି ନୁ ଅଛେ। ଏ ଦେଖୁନ୍, ମସ୍ତ ଲାଗୁଛେ। ପୁରା 3D look ଦଉଛେ। ହଁ, ପୁରା 3D look ଅଛେ। ଏଟା 3200 ଟଙ୍କା। 3200। क्या बात है, 3200 ଟଙ୍କାର କଲେକ୍ସନ। ଶାଢ଼ୀ ତ ଦେଖବାର୍ ଲାଗି ଅନେକ କିସମର ଅଛେ, ଯେତ୍କି ସମ୍ଭବ ହେବା ଆମେ ହେତ୍କି କଭର କରମୁ। ଦେଖୁନ୍, ଇ ଶାଢ଼ୀ ପୁରା ଭଲ୍ ଭାବେ ଆପଣଙ୍କୁ ଦେଖାମି। ଏଟା ଛଟା ଧଡ଼ି ଅଛେ। ଛଟା ଧଡ଼ି ନି? ହଁ। କାମ ବି ଦେଖୁନ୍ କେତେ ସଫା ରହୁଛେ, ଆର୍ ଆଞ୍ଚଲଟା ଦେଖୁନ୍ ମାନୁଛେ। ଇଟା କାଣା ଷ୍ଟାର ପଡ଼ିଛେ ନି? ହଁ, ଷ୍ଟାର ଟାଇପର ପଡ଼ିଛେ। ଷ୍ଟାର ଟାଇପର। ଏ ଦେଖୁନ୍ କଲେକ୍ସନ। ଡବଲ କଲର ଅଛି, ଏଟା ବ୍ଲୁ ଅଛି, ଏଟା white type, pink, light pink ଟାଇପର ଅଛି। ଲାଇଟ୍ ପିଙ୍କ ଟାଇପର ଅଛି। ହଁ। ୱାଓ। ତ ଏନୁ ବ୍ଲାଉଜ ପିସ୍ ବି ଆସିଯିବା। କେତେ କାଣା ଲାଗିଯିବା ଆମକୁ? ଇଟା ବେଶୀ ନାଇଁ, 4800 ଟଙ୍କା। 4800। ତ ମୋର୍ ୟୁଟ୍ୟୁବର ଯେତେ ବି ଦଦା ଭାଇ, କକା, ବବା ଦେଖୁଛନ୍, ଜଲଦି ଜଲଦି ନେଇଯାଉନ୍। Colour option. ହଁ। ରେଟ୍ ଠିକ୍ ହେଇ ରେଟ୍ ସେମ୍ ହେ। ସେମ୍ ହେବା। ହଁ। ଠିକ୍, ଠିକ୍, ଠିକ୍। ଯାହା ମୋର୍ ୟୁଟ୍ୟୁବ୍ ଫ୍ୟାମିଲି ଦେଖୁଛନ୍, ନିଜର ଫ୍ୟାମିଲି ମେମ୍ବର୍ସ ଲାଗି ଘିନବାକେ ଚାହୁଁଛନ୍, ଆସିକିରି ନେଇଯାଉନ୍ ଭାଇନୁ, ପୁରା ଚିପ୍ ରେଟ୍ରେ ଯୁଗଉଛନ୍। ଦେଖୁନ୍, ନୂଆଖାଇ ସ୍ପେସିଆଲ ସମ୍ବଲପୁରୀ ଶାଢ଼ୀ କଲେକ୍ସନ୍ ପୁରା କମ୍ କମ୍ ଦାମରେ। ଏ ଦେଖୁନ୍, ବଡି ସାଇଡ୍ ଫଟୋ ନଉନ୍ ଜଲଦି ଜଲଦି ଆଉ ଭାଇ ଘରକୁ ସେୟାର କରୁନ୍। ଏଟା ବି ହେଇ 4800 ରେ। ଆରେ ବାହ, 4800 ଟଙ୍କା। ଦେଖଲେ, ଇ ଶାଢ଼ୀ ଦେଖୁନ୍। ଏଟା ଗୋଟେ ଦେଖୁନ୍, ମ୍ୟାଥମେଟିକ୍ସ ଶାଢ଼ୀ। ବନେ ପ୍ରଚଳିତ କଲେକ୍ସନ୍ ଆଏ। ଦୁଇ ଫୁଲିଆ ଧଡ଼ି ବାନ୍ଧ ପଡ଼ିଛେ। ଦେଖୁନ୍, ବଡିରେ ପୁରା ସେ, କାଁ ସେ ମ୍ୟାଥ୍ ଫର୍ମୁଲା ମାନେ ସବୁ ପଡ଼ିଛେ, ନି କେଁ? Math, geometry. ଫର୍ମୁଲା ସବୁ ମାନେ ପଡ଼ିଛେ। ଆର୍ ଇତାର ଆଞ୍ଚଲଟା ଦେଖୁନ୍। ଇତାର ଆଞ୍ଚଲଟା ଇଟା। ୱାଇନ୍ ଗର୍ଜିୟସ୍ କଲେକ୍ସନ୍ ଟେ ଆଏ। ୱାଓ, ଦେଖୁନ୍। ଏଟା ପୁରା ବଡି ନୁ ପୁରା ଏନ୍ତା ଥିବା। ପୁରା ହେନ୍ତି ରହେବା ନାଇଁ କେଁ? ହଁ। ଏଟା ବେଶୀ ନା 5000 ଟଙ୍କା। क्या बात है, क्या बात है! ଦେଖୁନ୍। ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଆସୁଛେ ନାଇଁ କେଁ? ହଁ। 500 ଟଙ୍କା ଲେସ୍ ହିସାବେ ଇ ଶାଢ଼ୀର ଦାମ ବତେଇଛନ୍। ଆମେ ଦେଖମା ଆଉ କେନ୍ତା ଶାଢ଼ୀ ଦେଖବାକେ ମିଲବା। ଆରେ ବାହ, ଡବଲ ଧଡ଼ିରେ ସାଇନିଂ କଲେକ୍ସନ୍। ସେଟା ଫେର୍ ମାଛ ଧଡ଼ି, ପାଟ ସୂତା ଧଡ଼ି ଉପରେ ଦେଖିଛନ୍ ଭାଇ ଘରେ। ଆର୍ ପୁରା ଶାଢ଼ୀର ଲୁକ୍ ଦେଖୁନ୍, ମୁଇଁ ପୁରା ସ୍ଲୋ ମୋସନରେ ଆପଣମାନଙ୍କୁ ଦେଖଉଛେଁ। ମୋର୍ ପୁରା ଆଶା ଆର୍ ବିଶ୍ୱାସ ହେ ଆପଣମାନେ ପୁରା ଭଲ୍ ଭାବେ ସବୁ ଶାଢ଼ୀକେ ଦେଖି ପାରୁଥିବେ। ଏ ଦେଖୁନ୍। ଆରେ ଦେଖୁନ୍, ଆର୍ ଧଡ଼ି ସମ୍ବଲପୁରୀ ଶାଢ଼ୀ ପୁରା ମଲ୍ଟି କଲରରେ ଦେଖୁନ୍, ଗୁଟା ଶାଢ଼ୀରେ ପେପର ଡିଜାଇନ, ଗୁଟା ଶାଢ଼ୀରେ ପେପର ଡିଜାଇନ। ଆଉ କାମ ଦେଖୁନ୍ କେତେ ସଫା ସଫା ରହୁଛେ, ଦେଖିପାରିଲେ ଆପଣମାନେ। ଆମେ ନେକ୍ସଟ କଲେକ୍ସନ ଦେଖମା। ମିଲନ ଶାଢ଼ୀ ହେ। ମିଲନ ଶାଢ଼ୀ। ଦେଖୁନ୍, ମିଲନ ଶାଢ଼ୀ। ମିଲନ ଶାଢ଼ୀ ନୁ ବେଶୀ ବ୍ଲାଉଜ ପିସ୍ ନାଇଁ ମିଲେ। ନାଇଁ ମିଲେ। ଲେକିନ୍ ଇନୁ ବ୍ଲାଉଜ ପିସ୍ ବି ଅଛେ। ଏନ୍ତା ହେ କେଁ? ହଁ। ଏ ଦେଖୁନ୍, ହୋ ହୋ ହୋ। ମିଲନ ଶାଢ଼ୀରେ ବ୍ଲାଉଜ ପିସ୍। ଏ ଦେଖୁନ୍, ଆମର ଟେନସନ ଗଲା, ମାନେ ମ୍ୟାଚିଂ ବ୍ଲାଉଜ ପିସ୍। ଏଟା ବ୍ଲାଉଜ ପିସ୍ ଟା। ମ୍ୟାଚିଂ ବ୍ଲାଉଜ ପିସ୍ ଲାଗି ଟେନସନ ଗଲା, ଇଥି ବ୍ଲାଉଜ ପିସ୍ ଆଟାଚ୍ ରହୁଛେ। ଦେଖୁନ୍, ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ଆଟାଚ୍ ରହୁଛେ। ଏଟା ବେଶୀ ନାଇଁ, 6900। 6900। ଠିକ୍, ଦେଖୁନ୍, ମିଲନ ସପ୍ଟାରେ ବକ୍ସ କାମ ରହୁଛେ। ଏରେ ଦେଖୁନ୍, ବାପରେ, ଟ୍ରିପଲ ଧଡ଼ି ସପ୍ଟା ସମ୍ବଲପୁରୀ ଶାଢ଼ୀ, ଅରେଞ୍ଜ ଆଣ୍ଡ ବ୍ଲୁ କମ୍ବିନେସନରେ। ଆଞ୍ଚଲଟା ଆପଣମାନେ ଦେଖୁନ୍ କେନ୍ତା ହେଇଛେ, ଦେଖଲେ। ଆର୍ ପୁରା ବଡି ଦେଖୁନ୍, ପୁରା ବଡି କାମ ଆପଣମାନେ ଦେଖୁନ୍, ଦେଖଲେ। ରେଟ୍ ଟା 8000 ଟଙ୍କା। 8000। ବ୍ଲାଉଜ ପିସ୍ ସାଙ୍ଗେ ଆସବା। ବ୍ଲାଉଜ ପିସ୍ ସାଙ୍ଗେ ଆସବା, ନାଇଁ କେଁ? ଆଚ୍ଛା, ଠିକ୍। ଆର୍ ଦେଖୁନ୍ ଇ ଶାଢ଼ୀ, ୱାଓ। ଷ୍ଟାର ସପ୍ଟା ଏଟା। ଭିଡିଓର ଯେତ୍କି ଆମେ ଡିପଲି ମାନେ ୱାଚ୍ କରୁଛୁ, ହେତ୍କି ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ବାହାରୁଛେ। ଆଦେ ଦେଖୁନ୍। ଏଟା ଆଞ୍ଚଲଟା। ଦେଖୁନ୍, ପୁରା ଲାଷ୍ଟ ତକ୍ ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ରହୁଛେ। ଏଟାର ରେଟ୍ ଟା ବି 8000 ଟଙ୍କା। 8000। ୱାଓ। ସାଏଁ ସାଏଁ ଫଟୋ ନଉନ୍ ଆଉ ଦାଏଁ ଦାଏଁ ଭାଇ ଘରକୁ ସେୟାର କରୁନ୍। ଆଦେ ଦେଖୁନ୍ ଇ ଶାଢ଼ୀ, ଏଟା ତ ଭାଇ ଘରେ ଧରିକିରି ଫଟୋ ହେଇଥିଲେ। ଦେଖୁନ୍, ଗୁଟେ ଅକଲିଆ କଲରରେ ସମ୍ବଲପୁରୀ ଶାଢ଼ୀ, ଛଟା ଧଡ଼ି ପଡ଼ିଛେ, ଧଡ଼ି ସପ୍ଟା ପଡ଼ିଛେ। ଲାଲ ସାଙ୍ଗେ ହେଟା ଗୁଟେ କାଏଁ କଲର ଏ ଯେ କି ଜାନେ, ମୁଇଁ ବି ଥାବ୍ ନାଇଁ ପାଏବାର୍। ବାକି ଗ୍ରୀନର ଟିକେ ଡାର୍କ ଟାଇପର ଅଛି ଆଉ ମାଟି ଟାଇପର ଅଛି ଏଟା। ଆଚ୍ଛା, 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 ଅଲଗ କମ୍ବିନେସନ ହେ। ଅଲଗ କମ୍ବିନେସନ ଅଛି। ବ୍ଲାଉଜ ପିସ୍ ବି ଆସିଯିବା। ବାକି 6800 ଟଙ୍କା। 6800 ଲାଗ୍ବା। ହଁ। ଠିକ୍, ଦେଖଲେ ଆପଣମାନେ ପୁରା ପାଟ ଲେଖେଁ ଲାଗୁଛେ। ଆରେ ଦେଖୁନ୍, ପୁରା ସପ୍ଟାରେ ମସ୍ତ ଲାଗୁଛେ। ଶାଢ଼ୀ ଦେଖୁନ୍ କେତେ ଜବରଦସ୍ତ ହେଇଛେ। ୱାଓ, ପହେଲା ନୁ ଆଞ୍ଚଲ ବାହାରି ଗଲା। ହଁ, ପୁରା ଡବଲ ଧଡ଼ି ଉପରେ ଲେଟେଷ୍ଟ କଲେକ୍ସନଟେ ଦେଖେଇଛନ୍। ଆରେ ଦେଖୁନ୍। ତାର ବଡିଟା। ଇନୁ ବି ବ୍ଲାଉଜ ପିସ୍ ଆସିଯିବା। ଆଚ୍ଛା, ଆଉ ଏଇଟା ବ୍ଲାଉଜ ପିସ୍‌ରେ ୱାର୍କ ବି ରହୁଛେ? ହଁ, ୱାର୍କ ବି ରହୁଛେ। ଆଚ୍ଛା, ଆଚ୍ଛା, ଡେଫିନେଟଲି 500 1000 ତ ଅଧିକା ହେବା ବାକି କଲେକ୍ସନ। 8300। ହଁ। ଠିକ୍, 8300। ଆରେ ଦେଖୁନ୍। ଏଇଟା ଗୁଟେ ରହିଯାଇଛେ। ଆଚ୍ଛା। ଦେଖୁନ୍, କମ୍ ଦାମର ଗୁଟେ ରହିଯାଇଥିଲା ନାଇଁ କେଁ? ହଁ, ଦେଖୁନ୍, କମ୍ ଦାମର କଲେକ୍ସନ। ମୋର୍ ପୁରା ଆଶା ଆର୍ ବିଶ୍ୱାସ ଆପଣଙ୍କୁ ବଢ଼ିଆ ଲାଗ୍ବା। ଦେଖୁନ୍ କେନ୍ତା ଲାଗୁଛେ। ସୁମତି ଗ୍ରେ ଆଉ ବ୍ଲାକ୍। ବ୍ଲାକ୍ ର କମ୍ବିନେସନ ଏଇଟା। ଆଉ ଇଟା ରାମା ଗ୍ରୀନ୍। ବାପରେ, ଏତ୍କି ସାରା କଲରରେ ଗୁଟେ ଶାଢ଼ୀ ହେଇଛେ। ଏଇଟା 3800 ଟଙ୍କା ବ୍ଲାଉଜ ପିସ୍ ସାଙ୍ଗେ। ଦେଖୁନ୍ କଲେକ୍ସନ, 3800 ଟଙ୍କାରେ କେତେ ସୁନ୍ଦର କଲେକ୍ସନ। ଏଇଟା ଆଜିର ଭିଡିଓର ଲାଷ୍ଟ କଲେକ୍ସନ। ଆଚ୍ଛା, ଦେଖୁନ୍, ତ ଆପଣମାନେ ନିଶ୍ଚୟ ଭାବେ ଗୁଟେ କମେଣ୍ଟ କରୁନ୍, ଭାଇଙ୍କର କଲେକ୍ସନ ଆଉ ଦାମ ଆପଣମାନଙ୍କୁ କେନ୍ତା ଲାଗଲା। ଦେଖୁନ୍, ଇତାର ଆଞ୍ଚଲ ସାଇଡ୍। ଆଞ୍ଚଲଟା। ଆଜିର ଭିଡିଓର ଇଟା ଲାଷ୍ଟ କଲେକ୍ସନ ହଉଛେ। ଆଉ ଇତାର ବଡି ସାଇଡ୍ ଦେଖୁନ୍। ଏଇଟା ପୁରା ବଡି ସାଇଡ୍‌ଟା। ତାର ସାଙ୍ଗେ ସାଙ୍ଗେ ଗୁଟେ ଖାସ୍ କଥା ଇଥି ଦେଖୁନ୍, ଏଇଟା ବି ବ୍ଲାଉଜ ପିସ୍। ବ୍ଲାଉଜ ପିସ୍‌ରେ ୱାର୍କ ରହୁଛେ। ତ ମୋର୍ ବି ହେ 8300। ଚଲୋ, ଠିକ୍ ହେ ଭାଇ, ମତେ କାଁ ବୋଲସନ୍ ଯେ ବିଦା ଦଉନ୍, ବାହାରୁଛେଁ। ଜୁହାର ଭାଇ। ଜୁହାର।